Hello guys, welcome back to my new Sambalpuri vlog. ତ ଆଜିକା ଆମେ ଆଇଛୁଁ କ୍ରିକେଟ୍ ଖେଲି। ଆଉ ଦେଖଉଛେ ତମକୁ, ପିଲାମାନେ ଇହାଦିନ ବ୍ୟାଟିଂ କରି ଯାଇଛନ୍, ମୁଇଁ ଇହାଦିନ ବଲ୍ ଦେଇକରି ଆଉଛେଁ। ଆଉ ଆମେ ଦୁଇଟା ମ୍ୟାଚ୍ ଜିତି ସାରଲୁନ ଆକ୍ଚୁଆଲି। ଆଉ ମୁଇଁ ତମକୁ ଦେଖଉଛେଁ କିଏ କିଏ ଖେଲୁଛନ୍ ଆଉ କିଏ କିଏ ବ୍ୟାଟିଂ କରି ଯାଇଛନ୍, ମୁଇଁ ଦେଖଉଛେଁ ତମକୁ। ତ ଗାଇସ୍, ଇହାଦିନ କ୍ୟାଚ୍ ଟେ ଉଠି ଯାଇଥିଲା, ଦେଖ ଏଇଟା। ଆଉ ସବୁ ବାଏ ରନ୍ ସବୁ କରାହେଇଛେ ଆକ୍ଚୁଆଲି। ଆରୁ ଆମ ସଞ୍ଜୀବ ବଲ୍ ଦଉଛନ୍, ଆଉ 70 ରନ୍ ଯାକ ପିଟିଛୁ ଆମେ, ଆଉ ଟାର୍ଗେଟ୍ ଦେଇଛୁ। ତ କେତେ ରନ୍ ହେଇଛେ ରେ ସଞ୍ଜୀବ? କେତେ ରନ୍? ଇମାଟା କେତେ ରନ୍? ହେଁ? ଇମାଟା କେତେ ରନ୍ ହେଇଛେ? କେତେ ରନ୍ ହେଇଛେ ବୁଝଲେ? ହବ? 6-7 ରନ୍ ହେଇଛେ ଇହାଦିନ। ଇହାଦିନ 7 ରନ୍ ହେଲା ଏଇଟା। ଆଉ ଠିକ୍ ଅଛେ। ତ ଦେଖଉଛେଁ ମୁଇଁ ତମକୁ ର, ମୁଇଁ ବଲ୍ ଦେଇ ଗଲା ବେଲେ। ଆମର୍ ରିଲୁ ଇଟା ବଲ୍ ଦେଇ ଯାଇଛେ ଇହାଚିନିକା, ଆଉ ଆମର୍ ପେଟୁ ଯେନ୍ ପିଟୁଛନ୍। ତ ପହେଲା ବଲ୍ ଇଟା ଦେଖ, ରନ୍ ଆଉଟ୍ ହେବାର ଚାନ୍ସ ଥିଲା, ହେଲେ ହେଇ ନି ପାରଲା। ରାହୁଲ, ରାହୁଲ, ମାର, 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 ମାର। ତ ଇହାଚିନି ଦେଖ, ରନ୍ ଟେ ହେଇଗଲା। ଆଉ ଇହାଚିନି ଆମର ଦୁର୍ନା ପିଟୁଛନ୍, ଯେନ୍ଟା କି ନାମୀ ଦାମୀ ଓପନିଂ ବ୍ୟାଟ୍ସମ୍ୟାନ୍। ଆଉଟ୍ ହେଇଗଲେ, ଯେନ୍ଟା କ୍ଲିନ୍ ବୋଲ୍ଡ, ଯେନ୍ଟା ରିଲୁ ଆମର ଧମକା ବାଲା ଆଉଟ୍ କରିଛନ୍, ଯେନ୍ଟା କି କ୍ଲିନ୍ ବୋଲ୍ଡ। ଆଉ ଦେଖୁଥିବ, ତ ନୂଆ ବ୍ୟାଟ୍ସମ୍ୟାନ୍ ଇହାଚିନିକା ଯିବେ, କିଏ ଯିବେ ଦେଖୁଛେଁ ମୁଇଁ। ଇହାଚିନି ଆମର ରାହୁଲ ଯାଉଛନ୍ ସେଟା, ଆଉ ରାହୁଲ ହେଟା ପହଞ୍ଚୁଛନ୍। ଆର୍ ଆମର କୁନା ପିଲା ସେଆଡ଼େ ଏଟା ଅଛି ଦେଖ, ଖୁଡ଼ଖୁଡ଼ିଆ ଆଗରେ ଖେଲୁଛେ। ତ ଏଇଟା ଦେଖ, ଫାର୍ଷ୍ଟ ଆମର ରାହୁଲ ପିଟବା ଇହାଚିନି ପହେଲା ବଲ୍। ତ କେନ୍ ଆଡ଼େ ପିଟବା ଦେଖୁନ୍। ତ ଉଛାଲ ଭରି ଗେନ୍ଦ ଥିଲା ଏଇଟା। ଆଉ ଚକମା ଖାଇଗଲା ଆମର ରାହୁଲ, ଯେନ୍ଟା କି। ଆର୍ ଆମର ପ୍ଲେୟାରଟେ ଇହାଚିନି ହେଇଛେ ଏଇଟା, ଖେଲବା ଇହାଚିନି। ଡୁଗରୁ, ଯେନ୍ଟା କି ଡୁଗରୁ, ନାମୀ ଦାମୀ ପୁରୁଣା ବ୍ୟାଟ୍ସମ୍ୟାନ୍ ଟେ। ତ ଉଠେଇ କରି ମାରି ଦେଇଛେ, ଏଇଟା କାଣା ଯାଉଛେ ଦେଖୁନ୍, ଦେଖୁନ୍, ଚାର୍ ହବାର ନି। କଡ଼ା ଫିଲ୍ଡିଂ କରିଛେ ଆମର ଯେନ୍ଟା କି ନିରୋଜ। ତ ଭଲ୍ ବଲ୍ ଦେଇଛେ ଆମର ରିଲୁ ବି। ତ ଛଅ ଛୁଆ ନି ହେବା ଆକ୍ଚୁଆଲି। ଆଉ ଯେନ୍ଟା ପେଟୁ ଇହାଚିନି ଆମର। ଆରେ ଇନକେ ପଳେଇ ଆଲା ବଲ୍, ଆରେ ମାର, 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 ମାର। ତ ଆଉଟ୍, ଆଉଟ୍ ହେଇଗଲା। ତ ଆମର ସଞ୍ଜୀବ ଫେର୍ ବଲ୍ ଦେଇଛେ। ସଞ୍ଜୀବ, ତତେ ନର୍ଭସ୍ ଲାଗୁଛେ ବଲ୍ ଦେବାର୍ ଲାଗି? ହେଁ? କେନ୍ତା ଲାଗୁଛେ? ଉସତ ଲାଗୁଛେ। କାଁ ରନ୍ ଜହ ହେଇଛେ ଯେ? କି ୱିକେଟ୍ ଜହ ଯାଇଛନ୍ ଯେ? ଏନ୍ତା କେଁ? ତ ଠିକ୍ ଅଛେ, ଆମର ସଞ୍ଜୀବ ଦେଇ ଯାଇଛେ ଇହାଚିନିକା। ଆଉ ଦେଖଉଛେଁ ତାଙ୍କୁ, ଦେଖ। ଆମର ରାହୁଲ ଯେନ୍ଟା କି, ଏ ବୁଆ, କେନ୍ତା ବଲ୍! ବାଏ ଚାର୍ ହେଇଗଲା। କେନ୍ତା ବଲ୍ ଦଉଛୁ ରେ? ଏଇ, ତୋତେ ଗୋଟେ ପ୍ରେସର୍ ନି ନ, କେନ୍ତା ବଲ୍ ଦଉଛୁ? ତ ଶାନଦାର ଗେନ୍ଦ ବାଜିନି ସେଇଟା ଆକ୍ଚୁଆଲି ଆମ ସଞ୍ଜୀବର। ତ ୱେଟ୍ ହେଲା କେଁ ବେଟା? ୱେଟ୍ ବି ହେଲା କେଁ? ବାଏ ଚାର୍ ହେଇଗଲା। ତ ଉଠେଇ କରି ମାରି ଦେଇଛନ୍ ଉପରକେ ଦେଖ। ଆଉ ଯାଇଛେ ଇଟା। ଆଉଟ୍ ହେଇଗଲା ଆମର କୁନା, ଯେନ୍ଟା କି ଛିନି ପାଇଲା। ଛିନି ନେଲା ଆମର କୁନା ଯେନ୍ଟା କି। ଆର୍ ଆମର ଭୁଲା ଦେଖ ଏଇଟା। ଇହାଚିନି ବଲ୍ ଦେଇ ଯିବା। ଆର୍ ଆମର ଜୁହ୍ନା ଖେଲାଡ଼ି ଇଟା ଆସଲା ଡୁଗରୁ ପିଟି ଇହାଚିନି। ତ ଇହାଚିନି ଆମର ଯେନ୍ଟା କି ଭାରତ ଓପନିଂ ତ ନି କରେ ବାକି ଯାଇଛେ ଇହାଚିନି। ତ wide, out, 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 ଏ। ତ ଶାନଦାର, ୟେସ୍, କ୍ୟାଚ୍ ଛାଡ଼ିଦେଲା ମୋର ଭଞ୍ଜା। ଆଓ ଭଞ୍ଜା, ଆଉ କ୍ୟାଚ୍ ଛାଡ଼ଲା, କେନ୍ତା ଲାଗଲା ତମକୁ? କେନ ପାରଲା ଦେଖ। ମୋର ଭଞ୍ଜାର କ୍ୟାଚ୍ ଛାଡ଼ିଦେଲେ ନ ଇହାଚିନି। ଆର୍ ଶାନଦାର ଡିଫେନ୍ସ କରୁଛନ୍ ଆମର ବଣ୍ଟି ବାବୁ। ତ ମୁଇଁ ବଲ୍ ଦେଇଯିମି ଇହାଚିନିକା। ନେକ୍ସଟ ଦେଇ ଯିବାର ଆକ୍ଚୁଆଲି ଆମର କୁନା ଯେନ୍ଟା ଦେଇ ଯାଉଛେ, ତ ଆଉଟ୍ ବି ହେଇଗଲେନ, ତିନ୍, ଚାର୍, ପାଞ୍ଚଟା ହେଇଗଲେନ ଆକ୍ଚୁଆଲି। ଆଉ ରନ୍ ବି କମ୍ ହେଇଛେ। କେତେ ରନ୍ ହେଇଛେ ବୋ ଭୁଲା ମିନଟା? ହେଇଥିବା ନା 20-25। କେତେ ରନ୍ ହେଇଛେ ମିନଟା? 20 ରନ୍ ଯାକ ହେଇଛେ ମିନଟା ଆକ୍ଚୁଆଲି। ତ ହେଥିର୍ ଲାଗି ଆମର ଯେନ୍ଟା କି କୁନା ଦେଇ ଯାଉଛେ ବଲ୍। ତ ଆମର ଖୁସରୁ ଉଠେଇ କରି ମାରି ଦେଇଛନ୍, ଛଅ। ଛଅଟେ ପିଟି ଦେଲେ। ଟଚ୍ ବଲ୍ ଥି ଏଇଟା ଆମର ଡୁଗରୁ ଯେନ୍ଟା ପିଟି ଦେଇଛନ୍ ଛଅ ପୁରା ଉଠେଇ କରି ଏଇଟା। ଏ ଛକାଟା ଦେଖ, ମୋର୍ ନିଆଜନ ଦା ପିଟି ଦେଇଛନ୍, ବଡ଼େ ଛକାଟେ। କ୍ୟାଚ୍ ଆଉଟ୍ ହେଇଗଲା, ଇଟା ବୁଲା ଛିନିଛନ୍ କ୍ୟାଚ୍। ଆକାଶ ଇଟା ଆଉଟ୍ ହେଇଗଲେ, ମୁହଁକେ ଫୁଲେଇ ଦେଇଛନ୍ ଆଉ ପଲେଇଛନ୍। ୟା ବଡ଼େ ଛକାଟେ ମାରି ଦେଇଛନ୍ ମୋର୍ ନିଆଜନ ଦା। ଇଟା ୱାଇଡ୍ ହେଇଗଲା। ୱାଇଡ୍ ବଲ୍। ମୁଇଁ ତ ସେ ତୁଇ ପିଟି ଦେଇଥିଲୁ ବୁଢ଼ା। ସେଟା ଆମେ ଆକ୍ଚୁଆଲି ଯାଉଛୁଁ ନ, ଆଉ ଦେଖ ପିଲାମାନେ ବି ହେଟା ପଛଆଡ଼ୁ ଆଉଛନ୍ ନ। ଆଉ ଆକ୍ଚୁଆଲି ଗୁଟେ ମ୍ୟାଚ୍ ବି ଆମେ ଜିତି ନି ପାରଲେ, ଆଉ ଆମ ଯେନ୍ଟା କି ଆମେ ଜିତିନୁ ଆକ୍ଚୁଆଲି, ମୋର୍ ପାର୍ଟି ଯେନ୍ଟା ଥିଲେ କିନି। ଫାଇନାଲ୍ ଜିତିଗଲୁ। ତ ଆଉଛନ୍ ପିଲାମାନେ, ଦେଖ ହେଟା। ତ ବ୍ଲଗ୍ ଭିଡ଼ିଓ କେନ୍ତା ଲାଗଲା ସିଓର କହେବେ। ଆର୍ ମୋର୍ ଭଞ୍ଜା ହୋ, ଭଞ୍ଜା, କେନ୍ତା କେନ୍ ଛିନଲ, କେନ୍ତା ଲାଗଲା ହୋ? ବଢ଼ିଆ ଲାଗଲା। କେତେଟା ଛିନଲ ନ? ଗୁଟେ କି ଦୁଇଟା ଗାଇ? ଗୁଟେ। ଗୁଟେ ଛିନଲେ, ପୁରା ଆଚମ୍ବିତ କ୍ୟାଚ୍ ତାର୍ ମାନେ। ଆର୍ ତୁଇ ଛିନଲୁ ଭାରବ କେନ୍ ଗୁଜା? କ୍ୟାଚ୍ ନି ଛିନି ଗୋ। କାଁ କଲେ ସେ? ବୋଲେ ସେ ବଲ୍ ଫିଙ୍ଗି ଯା ଆଉଟ୍ ହେଲା। ହେନ୍ତା କେଁ? ତ ଆଜି ନୂଆ ବଲ୍ ଏଟା। ହଁ। ତ ଠିକ୍ ଅଛେ, ତ ଇନର୍ ବ୍ଲଗ୍ ଭିଡ଼ିଓ ଏଣ୍ଡ କରୁଛୁଁ ନ, ଆଉ ସେୟାର କରବେ ପ୍ଲିଜ୍ ଭିଡ଼ିଓକେ। ଆଉ ଠିକ୍ ଅଛେ, ରଖୁଛେଁ।